ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍କେ। ଆଜ୍ ହଉଛେ 5 ତାରିଖ, ଆଉ ଆଜକା ଆମର୍ ଜ୍ୟୋତ୍ସ୍ନାକେ ଦେଖି ଆନୁଛନ୍। ତ ଆଜ୍ କିନି ମଝିଆ ନାନୀ ଘରନୁ ଏଇଟା ଆମେ ରାନ୍ଧୁଛୁଁ ଗୁଟେନୁ। ତ ଚାଲୁନ୍ ଫିର୍ ଦେଖମା ଆଗକେ ଭିଡ଼ିଓ, ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଆଉ ସବସ୍କ୍ରାଇବ୍ ଜରୁର କରବେ। ଆଉ ଏଇଟା ମୁଇଁ ଗହମ ବରା ଆଉ ଭଜିଆ ଛାନୁଛେଁ। କାଣା ଖାଉଛୁ ଜିନୁ? କାଣା ଖାଉଛୁ? କହିନେ ଦେ। କାଣା ଖାଉଛୁ? ପକଡ଼ି କହ। କହିନେ, ତୁମର ଆଡ଼େ କାଣା କହେସ ଯେ? ଭଜିଆ କହ। କାଣା? କହ। କହ ରେ। ଭଜିଆ ବୋଲସ। ଆଉ ଏଇଟା କିନି ଆମେ ସମକୁ ଦେଇ ଦୁଆ ସାରଲୁ, ଇହାଦେ ଏଇଟା ଟିଫିନ୍ କରୁଛୁଁ ନାନୀ ଆଉ ମୁଇଁ, ଗହମ ବରା ଆଉ ପକଡ଼ି। ତ ହେଟା ଆମର୍ ବାବୁ, ଗନ୍ତିଆ ବାବୁକେ, ଆମେ ଜିନେ ବାବୁକେ ପଚରଉଥିଲି କି ତୁମର୍ ଆଡ଼େ କାଣା କହେସ ବୋଲେ, ଛତିଶଗଡ଼ ଆଡ଼େ କିନି ଭଜିଆ ବୋଲସନ୍। ତ ମୁଇଁ ବି ଭଜିଆ ବୋଲି ନଉଥିଲି। ଆଉ ଏଇଟା ଆମର୍ ଜିନୁ ବାବୁ ଖେଲୁଛେ। ବହୁତ କଥା ଜାନିଛେ ଆମର୍ ଜିନୁ ବାବୁ। ଆଉ ଏଇଟା ଆମର୍ ଆଦ୍ୟା, ବବଲି ଆଉ ଉମେଶ ବି ଆସିଗଲେନ। ଆଜ୍ ଆମର୍ ଜ୍ୟୋତ୍ସ୍ନା ଆସବେ କିନି, ତ ତପ ଆମର୍ କ୍ରିଷ୍ଣା ସାଙ୍ଗେ ଆସିଥିଲେ ଆଗରୁ। ଆଉ ଏଇଟା ଆମର୍ ଆଦ୍ୟା କିନ୍ଦରୁଛେ ଦୁଆରେ। ଆମର୍ ଆଦ୍ୟା କାଣା କହିନି କି, କାଣା ଧରିଛୁ ଦେଖିନି, ଦେଖିନି ଏଇଟା। ଦେଖ, ଏଇଟା ହେଲିକପ୍ଟର ଘିନିଛେ ଆମର୍ ଗାଁକେ, ବାଲ୍ ବାଲା ମାନେ ଆସନ୍ ଯେ ଏଇଟା। ଆଉ ଇଟା କିନି ମୁଇଁ ସିମଲା ମିର୍ଚା ଆଉ ପନିର୍କେ ଛାନିକରି ରଖିଛେଁ, ଆଉ ମସଲା ମସଲି କଷିକରି ଇଟା, କଞ୍ଚା ମଟର୍ ଚନା ସବୁଦିନି ସବୁ ଜିନିଷ୍ ମିଲସି ପଏସା ଦେଲେ। ତ ସବୁ ଷ୍ଟୋର୍ କରି ରଖା ହେଇଥିସି କିନି ବେଲେ ଆଜକାଲ୍ ଆଉ କେନ୍ସି ଜିନିଷ୍ର ଦୁକାଲ୍ ନାଇନ, ସବୁ ବେଲେ ସବୁ ଟାଇମ୍ ଥି ସବୁ ଜିନିଷ୍ ମିଲୁଛେ। ଇଟା କଞ୍ଚା ମଟର୍ ଚନା ଆଉ ପନିର୍ ଆଉ ସିମଲା ମିର୍ଚା କରି ଇଟା ମୁଇଁ ବଡ଼୍ ଭାଗି ତ ରାନ୍ଧି ନେଇଥିଲି ନ, ଆମର୍ ଜ୍ୟୋତ୍ସ୍ନା ହରକୁ ଆଏବେ ବୋଲି ଜଲ୍ଦି ଜଲ୍ଦି ଆସ୍ଲେ କୁନୁଆ ମାନେ କଥା ହେମୁ ବୋଲି। ଆଉ ଏଇଟା ମୁଇଁ ରାନ୍ଧୁଛେଁ। ସବୁ ରାନ୍ଧି ସାରିଥିଲି ନ, ବାକି ଭଜାକେ ଗରମ୍ ଗରମ୍ ଭାଜ୍ମି ବୋଲି ବାକି ଥିଲା। ଆଉ ଏଇଟା ପନିର୍କେ ରାନ୍ଧୁଥିଲି, ଆଉ ତେଥର ଆମର୍ କୁନୁଆ ମାନେ ପହଞ୍ଚି ଆସ୍ଲେ। ଆଉ ଯେନ୍ ଖରା ଯେନେ କହ, ଯେତ୍କି ଖରା କରୁଛେ ଯେ। ଆଉ କୁନୁଆ ଗୁଟେ ଆସ୍ଲେ କେତେ ଉସତ୍ ଲାଗ୍ସି। ଆଉ ଆମର୍ ଜ୍ୟୋତ୍ସ୍ନା ନାଇଁ ଥେଇ ବେଲେ କିନି ଆମର୍ ଘରଟା ଛିନା ଛିନା ଲାଗୁଥିଲା। ହେଥିର୍ ଲାଗି ଜଲ୍ଦି ଜଲ୍ଦି ମୁଇଁ ରାନ୍ଧି ନେସି, ଆଉ ଆମେ ବସିକରି କଥା ହେମୁ ବୋଲି ବଢ଼େଇ ପୁରୁ ଗାଧି ଗୁଧା କରି ଇଟା ରାନ୍ଧି ନଉଥିଲି ନ। ଇଟା ଆମର୍ ଜ୍ୟୋତ୍ସ୍ନା ଘରେ ପହଞ୍ଚି ଆସ୍ଲେ। ତ ଇଟା ପହେଲା ଆସିଛନ୍ କିନି ବେଲେ ଇଟା ଆମର୍ ନୂଆ ସମଧିଆନ୍। ତ ଇନୁ ସଭେ ଜୁହାର୍ ଭେଟ୍ ଟିକେ କଲୁ ସମଧି ଆଜ୍ଞାକୁ। ଆଉ ଆମର୍ ଜ୍ୟୋତ୍ସ୍ନା ସମକୁ ଇଟା ସ୍ୱାଗତ କରବାର୍ କେ ଆମର୍ ବବଲି ଆଲତି ଥାଲି ରେଡି କରି ରଖିଛନ୍। ତ ନୂଆ କରି ଆମର୍ ଘରକେ ଇଟା ପହେଲା ଆମର୍ ଜ୍ୟୋତ୍ସ୍ନା ଆସ୍ଲେ କିନି ବେଲେ ଇଟା ଗୋଡ଼୍ ଗୁଡ଼ା ଧୁଇ କରି ଆଲତି ଉଲତା କରି ଆଲତି କରବାର୍ ଲାଗି ଇଟା ସବୁ ରେଡି କରିଛୁଁ। ଏଟା ଆମର୍ ଜ୍ୟୋତ୍ସ୍ନାକେ ଯୁଗିମୁଣ୍ଡା ନୁ ଇଟା ଆମେ ବିହା କରିଛୁଁ, ଆଉ ଇଟା ସମଧି ଆନ୍। ଆମର୍ ଜ୍ୟୋତ୍ସ୍ନା ଇଟା ଆସିଗଲେ, କେତେ ସୁନ୍ଦର୍ ଦିଶୁଛନ୍। ଏଟା ବବଲି ଇଟା ଗୋଡ଼୍ ଧୁଉଛନ୍, ଆଉ ଆମର୍ ଆଦ୍ୟା ଏଟା ଠିଆ ହେଇଛେ, ଇନୁ ସଭେ ଥିଲୁ। ଘରଟା ଆମର୍ ପୁରା ଛିନା ଲାଗୁଥିଲା, ଇହାଦେ କେତେ ଗହଲ୍ ଲାଗିଗଲା ଆମର୍ ଜ୍ୟୋତ୍ସ୍ନା ଆସିଗଲେ କି। ଏଟା ସଭେ ଜୁହାର୍ ଭେଟ୍ ମାନେ ହଉଛୁଁ। ଆଉ ସମକୁ ଟିକେ ଗୋଡ଼୍ ଧୋଉଛନ୍। ଆଉ ବନ୍ଧୁ ସମଧି ଆସ୍ଲେ ଘରକେ ଗୋଡ଼୍ ଧୋଇବାର୍ କଥା। ଆଉ ଏଇଟା ଜ୍ୟୋତ୍ସ୍ନା ଆମର୍, ଆଉ ଏଇଟା ଆମର୍ ତପ ବି ଠିଆ ହେଇଛନ୍। ଘରଟା ପୁରା ଗହଲ ଗହଲ ଲାଗିଗଲା। ଆଉ ଏଇଟା ଆମର୍ ଜ୍ୟୋତ୍ସ୍ନା ତାକର୍ ନନ୍ଦ ଆନ୍, ଆଉ ଏଇଟା ଆମର୍ ଜ୍ୟୋତ୍ସ୍ନାର ଝିଆରୀ, କେତେ କ୍ୟୁଟ୍ ଦିଶୁଛେ ନିନିଟା, ତାର୍ ନାଁ ଅନୁ। ଆଉ ଏଇଟା ଆମର୍ ଜ୍ୟୋତ୍ସ୍ନାର ଭାଞ୍ଜି ଆଉ ଆମର୍ ଜ୍ୟୋତ୍ସ୍ନା। ଆମର୍ ଇ ନିନି କେତେ କ୍ୟୁଟ୍ ଦିଶୁଛେ, କେତେ ବଢ଼ିଆ କଥା ଜାନସି। ଏଇଟା ଇଆଡ଼େ ଆମର୍ ବବଲି ସଲାଡ୍‌ର ଏଇଟା ତିଆରି କରଛନ୍, ଆଉ ଆମର୍ ବାବୁ ଏଇଟା ଲୁଟି ଲୁଟି କରି ଖାଇ ନଉଛେ। ଆଉ ଏଇଟା ଆଜି ମୁଇଁ ଏଇଟା ଚିପ୍ସ ଛାନୁଛେ, ଏଇଟା ବାଇଗନ୍, ଆଉ ଏଇଟା କଦଲୀ, ମାଖନ୍, ଆଲୁ ଏଇଟା ଛାନଲି ନ। ଆଉ ଏଇଟା ପୁଟଲ ରସା, ଆଉ ଏଇଟା ପନିର, ଏଇଟା ଛତି, ଏଇଟା ଖଟା, ଆଉ ଏଇଟା ଦାଏଲ୍। ଏ, ହେନ ଗରମ ଲାଗୁଛି। ଆଉ ଏଇଟା ଭାତ ରାନ୍ଧଲା ହେଇଛେ। ଆଉ ଏଇଟା ନନଭେଜ୍ ଯେନ୍ ମାନେ ନି ଖାନ୍, ଏଇଟା ମାଂସ କରାହେଇଛେ ଏଇଟା। ଓ, ତପକେ ଦେନି ବାପା। କାଣା ଖାଉଛୁ ଜିନୁ ବାବୁ? କାଣା ଖାଉଛୁ? କେନ୍ତା ଲାଗୁଛେ ମା? ଭଲ୍ ଲାଗୁଛେ। କେଁ ଭଲ୍ ଲାଗୁଛେ? କେତେ ବାଜିଲାନ ଜାନିଛୁ? 2 ବାଜିଗଲାନ ଲେଖା ଲାଗୁଛେ। ହଁ, 1:30। ଭାଉଜ, କଣ ଖାଉଛ? ହଁ, ଓକେ, ଓକେ। ଡିଟେଲ୍ ଇନୁ ମିଲିଯିବା ବୋ, ଏଟା ମିଲିଯିବା ଏଟା। ହଁ, ଏଟା ତ କହୁଛେଁ ଡିଟେଲ୍ ମିଲିଗଲା ନ। ଆଉ ଇଟା କିନି ଆମର୍ ଜ୍ୟୋତ୍ସ୍ନା ତାକର୍ ଶାଶ୍ ଘର ଇଟା ଟିକେ ମିତାଲ୍ ବସ୍ଲେ ଆଉ ଇଟା ବାହାରି ଯିମୁନ ବଏଲେ ଆଉ ନାଇଁ ରହୁନ ବଏଲେ ଖରା ଖରାତି। ଆଉ କେନ୍ କେନ୍ ନିକେ ଯିମୁ କହେଲେ କିନି ହେଥିର୍ ଲାଗି ନାଇଁ ଅଟ୍କିନ। ତ ଇଟା କୁନୁଆ ଆମର୍ ସମଧି ମାନେ ବଟଉଛୁଁ ଇଟା ସଭେ ବାହାରି କରି। ଆଉ ଇଟା ସେ ନିନି। ତ ଭିଡିଓ ଛୋଟିଆ ଭିଡିଓଟେ, ଭଲ୍ ଲାଗଲେ ଲାଇକ୍ ଆଉ ସବସ୍କ୍ରାଇବ୍ ଜରୁର୍ କରବେ। ତ ଇଟା ଜୁହାର୍ ଭେଟ୍ ହଉଛନ୍ ଆଉ ବଟଉଛୁଁ ସମଧି ଆଜ୍ଞାକୁ। ଖରା ଖରାଥି ପଲେଇ ଗଲେ ସମଧି ଘରେ। ଇଟା ଆମର୍ ଜ୍ୟୋତ୍ସ୍ନାର୍ ଶାଶ୍ ଘରେ ତାଲ୍ ଦେଇଛନ୍ ଯେ ଆମର୍ ବାବୁ ଫଟୋ ଅଛେ ଏଇଟା। କସି ଅଛେ। ଇ ପୁଆ ମସ୍ତ ଅଛେ ରେ। ହଁ? ବାହାର କରା ଏଇଖେନ୍। ଦେଖା। ଆର ଆଡୁ ବାହାର କରା। ହେ ତାର୍ ପଛାଡୁ। ହଁ। ବହୁତ ହେଲା। ଇ ଖେଇ ପକାଲାନ ରେ। ମସ୍ତ ଅଛେ। ହେଟାକେ ଅଲଗାବୁ ବେଲେ ସେଟା। ହେଟା ଅଲଗା। ଏତ୍କି ବାହାରବା ନାଇଁ କି? ଆଉ ଗୁଟେ ବାହାରବା ଯେ। ହେ ସାଇଡ୍ ଫିର୍ ବାହାରବା ଯେ। ଆଉ ଏଟା କେତେ ରକମର୍ ଖଜା, ଲଡୁ, ମିଠେଇ ଦେଇଛନ୍ ବାଣ୍ଟିବାର୍ ଲାଗି। ଆଉ ଲିଆ ବି ଏକ ପାକେଟ୍ ଲିଆ ଦେଇଛନ୍। ଆଉ କେତେ ରକମର୍ ଜିନିଷ୍ ଦେଇଛନ୍, ଏଟା ସବୁ ବାଣ୍ଟିବାର୍ କେ। ଭିଡିଓ କେ ଇନୁ ରଖୁଛେଁ। ଭିଡିଓ ଭଲ୍ ଲାଗଲେ ଲାଇକ୍ ଆଉ ସବସ୍କ୍ରାଇବ୍ ଜରୁର୍ କରବେ।